ବେଲବୁଡ଼ାର୍ ସମିଆ। ସେଦିନ ପହେଲା କରି ବାଉରି ମୋର୍ ଦୁକାନ୍‌କେ ଆସିଥିଲା। ମୁଇଁ ସବୁଦିନ ମେତାଲ୍ ସାମାନ ପତର୍ ଦୁକାନ୍ ଭିତରେ ଭରୁଥିଲି। ସେ ପଚରାଲା, "ଇନ କାଣା ବାଟ୍‌ଟା ସରିଗଲା?" ମୁଇଁ ବୁଝି ନାଇଁ ପାରଲି। ପଚରାଲି, "କେନ୍ ବାଟ୍?" ତାର୍ ନିଘାଟା ଥିଲା ମହାପୁରୁର୍ ମନ୍ଦିରର୍ ଝଣ୍ଡା ଉପରେ। ମୁଇଁ ବୁଝିଗଲି, ଭକ୍ତଟେ ହେଇଥିବା। ମହାପୁରୁର୍ ନିକେ ତ କେତେ କେତେ ଦୂରୁ ଆଏସନ୍, ଇ ବି ଜଣେ ହେଇଥିବା। ଫେର୍ ମୁଇଁ ମୋର୍ କାମରେ ବ୍ୟସ୍ତ ହେଇଗଲି। ଜଲଦି ଦୁକାନ ଖାପିକରି ଘରକେ ଯିବାର୍ ଥିଲା। ହେଲେ ସେ ଫେର୍ ପଚରାଲା, "ବାଟ୍ କାଇଛେ?" ମୁଇଁ ଟିକେ ହସିକରି ପଚରାଲି, "ଆରେ ବାଉରି, କେନ୍‌କେ ଯିବୁ?" ସେ କହେଲା, "ମହାପୁରୁ ନିକେ।" "ଓ, ମହାପୁରୁ ନିକେ ଦର୍ଶନ କରବୁ? ଇହାଦେ ତ ମନ୍ଦିର ବନ୍ଦ ହେଇଗଲାନ, ସକାଲେ ଖୁଲବା।" ତାର୍ ବେଶଭୂଷା ଦେଖିକରି ବଢ଼ା ଗୁଲଗୁଲା ଲାଗ୍‌ଲା। କୁରି ନାଇଁ କି ରାପି ନାଇଁ, ଦଦରା ଫଟା ଶାଢ଼ୀଟେ ପିନ୍ଧିଛେ। ଦୁକାନେ କିଛି ବରା ଅଘଲିଥିଲା, ଆଉ କିଛି ରାଗଚନା ବି। ପୁଛି ପୁଛା କରି ଦେଇନେଲି ତାହାକେ। "ନେ, ଖା। ରେ ବାଉରି, ତୁଇ କେନୁ ଆଏଲୁ ଲୋ?" ମୁଇଁ ପଚରାଲି। ସେ କିଛି ଉତ୍ତର ନାଇଁ ଦେଇ। ହେଲେ ସେ ବରା ଆଉ ରାଗଚନାକେ ହାଉଁ ହାଉଁ ଖାଇଗଲା, ଯେନ୍ତା କି 5-7 ଦିନୁ କିଛି ନାଇଁ ଖାଇଥାଇ। ଇଟା ଥିଲା ମୋର୍ ବାଉରି ସାଙ୍ଗେ ପହେଲା ଭେଟ୍। ସେଦିନୁ ବାଉରି ସବୁଦିନ ବେଲବୁଡ଼ାକେ ଆସ୍‌ବା, ମୋର୍ ଦୁକାନେ ବସ୍‌ବା, କେତେ କାଣା କହେବା। କେବେ କେବେ ଖାଏସି, କେବେ କେବେ ନାଇଁ। ହେଲେ ସବୁଦିନ କାଏଁ କରି ଯେ ତାର୍ ଲାଗି କିଛିଟା ବରା ରଖିନେବାର୍‌କେ ଇଚ୍ଛା ହେସି। ଦିନେ ଦିନେ ସେ ନାଇଁ ଆସେ, ମନ୍ ତାହାକେ ଖୁଜ୍‌ସି। ଆହା, ବାଉରିଟା ବିଚରି, ଇ ସହରରେ କିଏ ହେଲେ ତାର୍ ଅଛି? କାଣା କରୁଥିବା? କାଣା ମୁଠେ ଖାଇଥିବା କି ନାଇଁ ଯେ? ଆହା, ବିଚରି କିଏ ନଥିବା? ବଢ଼ା ଚିନ୍ତା ଲାଗ୍‌ସି। ବାଉରି ସକାଲୁ ସକାଲୁ ଭିକ୍ ମାଗି ଯିବା। ଇ ଗଲିନୁ ସେ ଗଲି, ଇ ଦୁଆର୍‌ନୁ ସେ ଦୁଆର୍, ଲୁକ୍‌କୁ ଏଁଟ୍ରେ ଏଁଟ୍ରେ ଦେଖବା, ଯେନ୍ତା ସେ ଭିକ୍ ନାଇଁ, କାହାକେ ଖୋଜୁଛେ। ଆର୍ ଲୋକମାନେ ତାହାକେ ଭିକ୍ ତ ନାଇଁ ଦିଅନ୍, ଦେବେ ଖାଲି ଗାଲି ଆଉ ହୁଡ଼ା। କେବେ କେବେ ତ କିଏ କିଏ ତାହାକେ ତତଲା ଥିର୍ ବି ଝିଟି ନଉଥିଲେ। ବିଚରି କିଛି ନାଇଁ କହେ, ମୁଡ଼୍ ତଲ୍ କରିକରି ଦୁକାନ୍‌କେ ଆସ୍‌ବା। କଲେ କଲେ ବସ୍‌ବା। ତାହାକେ ଦେଖଲେ ମୁଇଁ ଜାନି ପକାସି, କିଛି ଅସୁବିଧା ହେଇଛେ। ଯେତେ ପଚରାଲେ ବି କିଛି ନାଇଁ କହେ। କିଛି ଦିନ୍ ହେଇଗଲାନ। ଘାଏ ଘାଏ ଲାଗ୍‌ସି ମୁଇଁ ତାହାକେ ଠିକ୍ ଜାନିଛେଁ। ହେଲେ ଘାଏ ଘାଏ ଲାଗ୍‌ସି ତାହାକେ ଚିହ୍ନବାର୍ ମୁସ୍କିଲ୍ ଏ। ମୁଇଁ ରୋଜ୍ ଦେଖସି, ସେ ଭିକ୍ ତ ମାଗ୍‌ସି, ହେଲେ ମନ୍ଦିର୍ ତଲେ ଲାଗିଥିବା ଭିକାରୀମାନକର୍ ଲାଇନ୍‌ରେ କେଭେ ନାଇଁ ବସେ। ଯଦି କେନ୍ସି ଭିକାରୀଟେ ଦୁଃଖେ କହି ପକାବା, "ହେ ଭଗବାନ, ତୁଇ କେନ ଅଛୁ?" ସେ ତାର୍ ପାଖ୍‌କେ ନର୍ଦି ଯିବା ଆଉ ହସିକିରି ପଚରାବା, "ତୋର୍ ଭଗବାନ କେନ ଅଛନ୍ ଲୋ?" ଭିକାରେନ୍ ଯଦି ମନ୍ଦିର୍‌କେ ହାତ୍ ଲମେଇ ଦେବା, ବାଉରି ଧୁମ୍ ନାଚବା, ଖିଲଖିଲାତିଲ୍ ହସ୍‌ବା, ରଡ଼ି ରଡ଼ି କହେବା, "ମନ୍ଦିରେ କାଣା ଭଗବାନ ରହେସି? ମନ୍ଦିରେ କାଣା ଭଗବାନ ରହେସି? ସେ କାଣା ତୋର୍ ଡାକ୍ ଶୁନବା? ବେଡ଼ି, ପାଗଲ୍।" ଭିକାରେନ୍ ମାନେ ରାଗେ ହେବେ, କେତେ କାଣା ସଁପବେ ତାହାକେ। ବାଉରି ଫେର୍ ହସ୍‌ବା, ଫେର୍ ନାଚବା, ମୁଡ଼କେ ହଲେଇ ହଲେଇ କହେବା, "ହଁ, ହଁ, ତୁଇ ଠିକ୍ କହୁଛୁ ଲୋ, ତୁଇ ଠିକ୍ କହୁଛୁ। ମୋର୍ ମହାପୁରୁ ପରେ ଇନ କେନ ଅଛେ ଲୋ। ମୁଇଁ ପରେ ସକାଲୁ ବେଲବୁଡ଼ା ତକ୍ ତାହାକେ ଖୋଜୁଛେଁ, ହେଲେ ନାଇଁ ପାଏବାର୍। ତୁଇ ମୋର୍ ମହାପୁରୁକେ ଦେଖଲେ କହେବୁ ତ, ତୁଇ ମୋର୍ ମହାପୁରୁକେ ଦେଖଲେ କହେବୁ ତ।" ଭିକାରେନ୍‌କେ ଆହୁରି ରାଗ୍ ଲାଗ୍‌ବା, ରଡ଼ି ଛାଡ଼ବା, "ନୁରୁଥା ଲୋ ରାଁଡ଼ି, ନୁରୁଥା।" ବାଉରି ମୁଡ଼୍ ହଲାତିଲ୍ ନାଚତିଲ୍ ପଲେଇ ଯିବା। ଦିନେ ନୁହେଁ କି ମାସେ ନୁହେଁ, ପୁରା 2 ବଛର୍ ହେଲାନ ତାର୍ ମହାପୁରୁ ଖୁଜା ଚାଲିଛେ ଯେ ଚାଲିଛେ। ସେ ଖୁଜୁଛେ ତାର୍ ମହାପୁରୁକେ। ବାଟେ ଘାଟେ ଆଏଲା ବେଲ୍‌କେ ସେ ସମକୁ ପଚରାସି, "ମୋର୍ ମହାପୁରୁକେ ଦେଖିଛ? ମୋର୍ ମହାପୁରୁକେ ଦେଖିଛ? ମୋର୍ ଭଗବାନକେ ଦେଖିଛ?" ତାର୍ କଥା ଶୁନିକିରି ଦିନେ ମୁଇଁ ବି ପଚରାଲି, ଏ ବାଉରି, ତୁଇ ସଥେଁ ବାଉରିଟି କାଏଁ ଲୋ?" ସେ ହସିକିରି କହିନେଲା, "ନାଇଁ, ନାଇଁ, ମୁଇଁ କାଏଁ କରି ବାଉରି ହେତି?" "ତ ତୁଇ କେନ୍ ମହାପୁରୁକେ ଖୁଜୁଛୁ ସିନେ? ତୋର୍ ମହାପୁରୁ କାଣା ଅଲଗାଟା ଏ? ମହାପୁରୁ ତ ମନ୍ଦିରେ ଥିସି। କାଣା ସେ ବାଟେ ଘାଟେ ପଡ଼ିଥିସି ଯେ ତୁଇ ବାଟେ ଘାଟେ ଖୁଜୁଛୁ?" ବାଉରିକେ ମୋର୍ କଥା ପସନ୍ଦ ନାଇଁ ଲାଗଲା। ସେ ହସି ବସଲା ଆଉ କହେଲା, "ତୁମର୍ ମନ୍ଦିରର୍ ମହାପୁରୁ କାଣା ବାହାରେ ବୁଲି ପାରସି? ତୁମର୍ ମହାପୁରୁ କାଣା ଗାଁକେ ଗାଁ ଯାଏସି? ହଁ, ହଁ, ମୋର୍ ମହାପୁରୁ ତ ମୋର୍ ଘରକେ ଆସିଥିଲା, ମୁଇଁ ଇ ଆଁଖି ଦେଖିଛେଁ।" ତାର୍ କଥା ଶୁନିକରି ବଢ଼ା ଆଶ୍ଚର୍ଯ୍ୟ ଲାଗଲା। ଭାବଲି, ବାଉରିଟା, ପାଗଲିଟା, ତାର୍ ଜୀବନେ କାଣା ଘଟି ଥାଇପାରେ। ଯେତ୍କି ପଚରାମି, ସେତ୍କି ତାର୍ ପାଗଲାମି ବଢ଼ବା। ହେଥିର୍ଲାଗି ଭାବସିଁ, ଥାଉ। ହେଲେ ଦିନେ ତାର୍ ପାଗଲାମି ବେଶୀ ବଢ଼ିଗଲା। ମୁଇଁ ବରା ଛାନୁଥିଲି। ଦିନେ ବାଉରି ନଡ଼ଦିତେ ଲାଏଲା। ଆଉ ସେ କହେଲା, "ମୁଇଁ ମୋର୍ ମହାପୁରୁକେ ପାଇଗଲି, ମୁଇଁ ମୋର୍ ମହାପୁରୁକେ ପାଇଗଲି, ମୁଇଁ ମୋର୍ ମହାପୁରୁକେ ପାଇଗଲି। ଲୋକର୍ ଦୁଃଖ୍ ଦେଖି ଦେଖି ସେ ପଥର୍ ହେଇଯାଇଛେ ରେ, ପଥର୍ ହେଇଯାଇଛେ।" ମୁଇଁ ତାର୍ କଥା କିଛି ବୁଝି ନାଇଁ ପାରୁଥାଇ। କେନ୍ ମହାପୁରୁ? କେନ ଦେଖଲା? ଆଦି ଅନେକ ପ୍ରଶ୍ନରେ ମୋର୍ ମୁଡ଼୍ ଘୁରି ବୁଲୁଥିଲା। ସେ କିନ୍ତୁ କହି ଚାଲଲା, "ଥରକର୍ ଘଟନା, ଗାଁରେ ବେମାର୍ ଲାଗିଥିଲା। 11 ଦିନ୍ ତକ୍ ପେଟେ ଦାନା ନାଇଁ। ମୁନୁଷ୍ମାନେ ତ ପୋକ୍ ମାଛି ମେଦାଲ୍ ମରୁଥିଲେ। 6 ମାସ୍ ତକ୍ କାମ୍ ବୁତା କରି କରି ମୋର୍ ପୋ ମତେ ପୁସ୍ଲା। ହେଲେ ଦିନେ ତାର୍ ହାତ୍ ଗୋଡ଼୍ ଫୁଲିଗଲା। ବୋପ୍ରା ଖଟୁଁ ଉଠି ନାଇଁ ପାରଲା। ଆର ଦିନ ସୁବଲା, ମହାପୁରୁ ଆମର୍ ଗାଁକେ ଆସୁଛନ୍। ସଖାଲୁ ହେଲା ବାଟ୍ ଦେଖୁଥିଲୁ, ବାଟ୍ ଦେଖି ଦେଖି ଥକିଗଲୁ, ହେଲେ ତାକର୍ ଦେଖା ନାଇଁ ଥାଇ। ମୋର୍ ପୋ ତ ଏଦେ ସେଦେ ହେଇଯାଇଥିଲା। ସେ କନ୍ଦଲା କନ୍ଦଲା ଆଁଖି କହେଲା, 'ମା, ମହାପୁରୁ ଆଉ କେବେ ଆସ୍ବେ ଗୋ? ଆଉ କେବେ ଆସ୍ବେ?'" ଇ ସବୁ କଥା କହି କହି ବାଉରିର୍ ଆଁଖି ପେନ୍ ଧାର୍ ଧାର୍ ବହି ଯାଉଥିଲା। ମୋର୍ ମନେ ଶଙ୍କା ହେଲା ଯେ ବାଉରିଟା ସଥେଁ ସତ୍ କହୁଛେ କି ଇଟା ତାର୍ ସପନ୍ ଏ। କାନି ପନନ୍ଦନୁ ଲହକି ପୁଛି ନଉଥିଲା। ଫିର୍ ସେ କହି ଚାଲଲା, "ମୋର୍ ଛୁଆଟା ଖଟେ ପଡ଼ିଥିଲା, ଡାକୁଥିଲା, 'ମା, ମା, ମା, ମହାପୁରୁ ଆଇଲେ ଭେଲ୍।'" ହଁ, ସତେ ମହାପୁରୁ ଆଇଲେ। ମୋର୍ ଧନକେ ତାକର୍ କୁଲେଁ ଧରଲେ। ତାକର୍ କୁଲେଁ, ତାକର୍ କୁଲୁ ଆଉ ମୋର୍ ଗେହ୍ଲାଟା ମୋର୍ କୁଲ୍କେ ନାଇଁ ଆସି ପାରଲା। ମୋର୍ ଗେହ୍ଲା, ମୋର୍ ଗେହ୍ଲାର୍ କେଡ଼େ କପାଲ୍। 3 ବଛର୍ ହେଇଗଲା, ଆଉ ଆମେ କେହି ବି ମହାପୁରୁକେ ନାଇଁ ଦେଖି। ତାହାକୁ ଇନ ସିନ ଖୁଜୁଛେଁ, ଭେଲ୍ ପାଏମି, ଆଉ ବଢ଼ା ମୁସ୍କିଲ୍ରେ ସତେ ପାଇଛେଁ। ମୁଇଁ ଫିର୍ ବି ବୁଝି ନାଇଁ ପାରୁଥାଇ। ହେଲେ ଏତ୍କି ଲାଗୁଥିଲା ଯେ ଆହା ପାଗଲିଟା, ତାର୍ ଛୁଆଟା ମରିଯାଇଛେ, ହେଥିର୍ ଲାଗି ଭେଲ୍ ଇ ପାଗଲି ହେଇଯାଇଛେ। ତଥାପି ମୁଇଁ ପଚରାଲି, "ମତେ ତୋର୍ ମହାପୁରୁକେ ଦେଖେଇ ପାରବୁ?" ମତେ ସେ ସାଙ୍ଗେ ଧରିକିରି ନେଇଗଲା। ମନେ ମନେ ମୁଇଁ ନିଜର୍ ଉପରେ ହସୁଥାଏଁ। ଇ ପାଗଲିର୍ କଥାଥି ବିଶ୍ୱାସ କରିକିରି ମୁଇଁ ଫେର୍ କେନ୍ ଆଡ଼କେ ଯାଉଛେଁ? କାଣା ମୁଇଁ ବି ଗୁଟେ ବଉରା କି ବଝାଟିଏ? ବନେ ଦୂର୍ ଗଲା ପରେ ହାତ୍ଟା ଲମ୍ବେଇ ଦେଲା ଆଉ କହେଲା, "ଦେଖ ବାବୁ ଦେଖ, ମୋର୍ ମହାପୁରୁକେ ଦେଖ। ଇଟା ସେ ମୋର୍ ମହାପୁରୁ, ଯେ ତାକର୍ ନିଜର୍ ହାତେ ମୋର୍ ଧନକେ କୁଲେ ଧରିଥିଲେ, ଆମର୍ ସେବା କରୁଥିଲେ।" ମୁଇଁ ଯେନ୍ତା ଦେଖିଛେଁ, ମୋର୍ ପାଦ୍ ତଲୁ ମାଏଟ୍ ଖସି ଯାଇଛେ। ସାମ୍ନାରେ ଥିଲା ଉତ୍କଳମଣି ଗୋପବନ୍ଧୁ ଦାସକର୍ ମୂର୍ତ୍ତିଟେ। ବାଉରି ମୂର୍ତ୍ତିଟାକେ ଧରିକିରି କାନ୍ଦି ପକଉଥିଲା। ତାର୍ ଆଖି ଧାର୍ ଧାର୍ ଲହ ବହୁଥିଲା। ମୋର୍ ଆଖି ବି ଦୁଇ ଧାର୍ ଲହ ବାହାରିଗଲା। ମୁଇଁ ମନେ ମନେ କହି ପକାଲି, ଆରେ ବାଉରି, ଇଟା ଖାଲି ତୋର୍ ମହାପୁରୁ ନୁହେଁ ରେ, ଇଟା ତ ଆମର୍ ଦେଶର୍, ଆମର୍ ରାଏଜ୍ର ମହାପୁରୁ, ଆମର୍ ରାଏଜ୍ର ମହାପୁରୁ। ସେଦିନ ବାଉରିର୍ ପ୍ରତି ମୋର୍ ମନେ ଯେ କେତେ ସମ୍ମାନ ଆଉ ସହାନୁଭୂତି ଭରିଗଲା, କହି ନାଇଁ ହୁଏ। ସେଦିନୁ ଦେଖଲି ବାଉରି ଆଉ ମୋର୍ ଦୁକାନେ ବେଶୀ ସମିଆ ନାଇଁ ବସବାର୍। ସେ ସବୁବେଲେ ସେ ମୂର୍ତ୍ତିର୍ ତଲେ ବସି ରହେଲା। ଇଆଡ଼ୁ ସିଆଡ଼ୁ ଘାଏ ବୁଲି ଆସିକରି ସେନ ବସବା, କାନ୍ଦବା, କେତେ ଦୁଃଖର୍ ସୁଖର୍ ହେବା, ଆଉ କାନ୍ଦି କାନ୍ଦି କହେବା, "ମହାପୁରୁ ମୋର୍, ତୁଇ କେନ୍ତା ପଥର୍ ହେଇଗଲୁ, ତୁଇ କେନ୍ତା ପଥର୍ ହେଇଗଲୁ। ମୋର୍ ମେତାଲ୍ କେତେ ତ ତୋର୍ ବାଟ୍ ଦେଖୁଛନ୍। ଗାଁ ଗାଁ ନୁ କେତେ ଦୁଖୀ ଦରିଦ୍ର ତତେ ଟାକି ରହିଛନ୍। ମାହାପୁରୁ ମୋର୍, ତୁଇ କେନ୍ତା ପଥର୍ ହେଇଗଲୁ, ତୁଇ କେନ୍ତା ପଥର୍ ହେଇଗଲୁ, ତୁଇ କେନ୍ତା ପଥର୍ ହେଇଗଲୁ। ଆପଣମାନଙ୍କୁ ଇ କାହାଣୀଟା କେନ୍ତା ଲାଗଲା, କମେଣ୍ଟ କରି ନିଶ୍ଚୟ ଜନାବେ। ଆଉ ଆପଣ ଯଦି ଇ ଚ୍ୟାନେଲ୍କେ ନୂଆ କରି ଆସିଥାନ୍, ଏନ୍ତା ରୋଚକ କଥାନିର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ହସୁଥାଉନ୍, ଖୁସ୍ ଥାଉନ୍। ଧନ୍ୟବାଦ।